ବସବି? ବସବି? ନି ବର, ଜାମ୍ ଅଛେ ପୁରା। ଇଟା ଗୁଟେ ଇଟା ତକଲିଫ ହେ, ଚାର୍ ଚକା ଢୁକାଲେ ପୁରା ଜାମ୍। ର, ମୁଇଁ ବସୁଛେଁ, ର। କର୍ଲା ଟିକେ ନେମା, କର୍ଲା ନି ବାଛଲୁ। କର୍ଲା ନି, ଉଆଁସ ଉଁସି ଅଛେ, ଅଛେ କର୍ଲା, ନି ନିଅ। ସରଲେ ନେମା କର୍ଲା। ଇଟା କାଏଁ ଢୁକେଇ ଦେସ, ମୁଇଁ ନି ବୁଝେଁ। ଇଟା କାଏଁ ଢୁକେଇ ଦେସ ସବୁବେଲେ? ଅସୁବିଧା ହେସି। ପୁରା ଜାମ୍ ହେଇଯାଇଛେ। ହେଟୁ ଯାଉଁ ବୁଲିକିନା। ନି ଲାଗେ ଗୋ। ଆରେ, ମାର୍କେଟ ଏତ୍କି ଭିଡ଼ ଆଜି। କାଏଲ୍ ଉପାସ କରିଥିଲେ, ଏଇଥିଲେ ସବୁ ଖାଇବାର୍ ଲାଗି ବଜାର କରିଛନ୍ ନା। ଉପାସ କାଏଲ୍ କରିଥିଲେ କି? ଜଣେ ପଡଲା ବେଲେ ମରିଯିବା। ଫୁଲ୍ ନେଲା ନା, ବନ୍ଧା ନେମା। ଏ ଭିଡ଼ଟା କମୁ ନେମା। ମୁଇଁ ଏଖେନ୍ ବି ପାଏନ୍ ଢାଲି ଯିବି ଲାଗଲେ। ମନ୍ଦିର ତ? ହଁ। 25 ଟଙ୍କା ତଲେ ଚାର୍ ନାଇଁ କି ନି? ଦିଅ, ଦେଇ ଦିଅ, ହେବା। କାଏଁ ନି ହେବା? ବହୁତ ଗେନା ପଡୁଛେ ରେ। ହଁ। ନହେଲେ ଦେନି ଦେଇ ଦେଇଥିଲି ଆଗେ 20-25। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରେ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ସଣ୍ଡେ, ଫୁଲ୍ ମସ୍ତି ଡେ। ଆଉ ତାର ସାଙ୍ଗେ ସାଙ୍ଗେ ବଜାର ବୁଜରି ହାଟ, କେତେ କାଣା ଆଜି ହାଟ ବଜାର। ହାଟ ବଜାର ବୋଇଲେ ବୁଝସନ୍ କି ନି ଆପଣମାନେ କହେବେ। ସବୁ ସରଲାନ, ପନିପରିବା ରଖୁଥିଲେ ମୁଇଁ ଭିଡ଼ିଓ ସୁଟିଂ କରବାର୍ ଲାଗି, ଯେନ୍ଟାକି ଭୁଲି ଯାଉଛେ। ଆଜି ମୁଁ ଡେରିକେ ଟିକେ ଗାଧଲି, ବହୁତ ଡେରିକେ ଗାଧଲି ଆଜି। ଫେର୍ ବି ଫୋନ୍ଟା ମାନେ 10 ଉପରେ ହେଇଥିଲା, 10:30, 11 ପାଖ ପାଖ ମୁଇଁ ଗାଧି ସାରିଛେଁ ଆଜି। ଆଜି ରନ୍ଧା ହଉଛେ ବିନ୍ସ ଆଲୁ ଭଜା, ଆଉ ସାଥି ଅଛେ ଗିରେଲ ଫୁଲ। ବ୍ୟାକ୍ କ୍ୟାମେରାରେ ଆପଣଙ୍କୁ ଦେଖାଉଛେ ମୁଇଁ। ମସଲା ବସିଛେ, ଏ ମସଲାଟା କର୍ମା ଆମେ, ଏ ମୁନଗା ଖଡ଼ା, ବାଇଗଣ, ଆଲୁ ତରକାରୀ। ବଡ଼ି ବି ଦେବୁ କି? ବଡ଼ି ଦେଇକିନା ଆଉ ଛୋଟ ଟିକେ ଟିକେ ଆଜି ସବୁ କରାହବା। ଗିରେଲ ଫୁଲ, ବାସନ ବି ଧୋଇବାର ଅଛେ। ଆଉ ହେଡ଼େ ଭାତ ହେଲାନ, ଦାଇଲ ନି ରାନ୍ଧିନ, ଏ ଝୋଲ୍ ଥି ଖାଇଦେବେ ବୋଲି ଭାବୁଛେ। ପନିପରିବା ସବୁ ରଖା ହେଲାନ, ମଟର ଅଧା ପୁନ୍ ପୁନ୍ ଛଡ଼ାଲା, ମୁଇଁ ଛଡ଼ାବି ଫେର୍ ଅଧା। ଦେଖୁନ୍, ଆଉ ଏଟା ଦେଲାନ ତରକାରୀ ସିଝେଇକିରି ମୁନଗା ଖଡ଼ା, ଆଲୁ, ବାଇଗଣ, ବଡ଼ି ଟିକେ ପକାମା ଭାଜିକିନା। ପାଣି ଦବୁ କେଁ? ପାଣି ଦବୁ। ମୁଇଁ ଆପଣଙ୍କୁ ଦେଖୁନ୍ ସାଥିକେ ସାଥି ଦେଖ ହାଏ କରୁଛେ, କଲର୍ ଲଗା ଲାଗି ମୋର୍ ଚେହେରା ଗୁଟେ କେନ୍ତା ଦିଶୁଛେ ନା। ଆଉ ଏଇଟା ଦେଖୁନ୍, ବଡ଼ି ମାନେ ବାକି ସବୁ ଭରା ହେଲାନ। ଏଇଟା ଯେନ୍ ବଡ଼ି କହୁଥିଲି, ଏଇଟା ଭାଜିକି ଦେଖାମି କହୁଥିଲି, ଦେଖେ ନିଆ ପରେ ଆଜି ଭାଜମା। ପଛକେ ଫଲ୍ ଅନା ହେଇଥିଲା, ଦେଖୁନ୍ କଦଲି କଦଲା ସବୁ ଥୁଆ ହେଇଛେ। ରୁମ୍‌କେ ଯିମା, ଏଇ ଟିଭି ଦେଖୁଥିବେ କି ଶୁଇ ପଡ଼ିଛନ୍। ଦେଖୁନ୍, ଶୁଇକିରି ଟିଭି ଦେଖୁଛନ୍। ମା ତଲେ ଅଛେ, ଦାଦାକେ ଦେଖାଲି। ଚାଲୁ, ଇଆଡ଼େ ଆମ କପଡ଼ା ଗଦା ହେଇଛେ, ଚଉତି ମା ହେବେ। ଆଉ ଏଇଟା ବାବୁ ରୁମ୍‌କେ ମୁଇଁ ପଳେଇ ଆଇଛେ, କପଡ଼ା ସବୁ ଗଦା ହେଇଛେ। ଆଉ ଟିକେ ଅଛେ, ଏକା ସାଙ୍ଗେ ଚଉତି ମା ସବୁ କପଡ଼ା। ମା ତଲେ ଅଛେ। କେନ୍ତା ଦିଶୁଛେ ମୋର୍ ମୁହଁ ଗୁଟେ ନା, କାନଟା ବି ନାଇଁ ପିନ୍ଧି। ଠିକ୍ ଅଛେ, ହେବା କାଣା ଦେଖଉଛେଁ। ପୁଟଲର ବହୁତ ଦିନ ହେଲା, ପୁଟଲ, ନୂଆ ପୁଟଲ ବଡ଼ା ରେଟ୍ ଅଛେ। ପୁଟଲର ରେସିପି ହେବା ବେଲେ ଆପଣଙ୍କୁ ଦେଖାବି। ଆମର ୱାସିଂ ମେସିନ୍ ଇନେ ରହିସି, ଦେଖୁନ୍। ଟିକେ ଜାଗା ଥି କେନ୍ତା ଆଡ଼ଜଷ୍ଟ କରିକି ସବୁ ବନା ହେଇଛେ ଆମର୍ ଘରେ। କାଁ କର୍ମା, ଆଘର୍ ଘରେ କେବେ ଭଗବାନ ଫେର୍ ନୂଆ ଘର୍ ଦେବା ବେଲେ ସବୁ ସେଟ୍ କରିକିରି ବନାମା। ଯେତେ ନିଜେ ସଙ୍କଲି ପାରବାର୍ କଥା, ହେତ୍କି କର୍ ବନେଇକି ରଖବାର୍ କଥା ଆକ୍ଚୁଆଲିରେ। ଯେନ୍ତା ସଙ୍କଲି ବୋଲେ ପୁଛା ପୁଛି ସଙ୍କଲା ବଟଲା କରି ନାଇଁ ପାରୁଥିବ, ବଡ଼ ଘର୍ ବନେଇକିରି କିଛି ଲାଭ ନାଇଁ ନା। ଠିକ୍ ଅଛେ, ମୁଇଁ ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ଦେଖୁନ୍, ଏଟା ବଡ଼ି ଭରୁଛେ, ଏଟା ପେଟିରେ ଟିକେ ଭରା ହେଲା, ମା ଘର ଲାଗି ଯେନ୍ ପକେଇ ଦେଇଥିଲି। ଆଉ ଏଟା ଡବା ଥି ବାଛି ବାଛିକିରି ଭଙ୍ଗାଟା ଅଲଗା ରଖୁଛେ। ଆଉ ବାକିଟା ତ ଭରା ହେଇଥିଲା ନ। ଏଟା ବଡ଼ି ଏଟା ଟିକେ ଶୁଖୁଥିଲା, ଏଟା କେତେ ଦିନ ଶୁଖାବ ବୋଲି ଶେଖର ବିର୍ଝିଲା ବୋଲେ ଏଟା ସବୁ ବଡ଼ିକେ ଭରା ହଉଛେ। ଆଉ ଚାଲୁନ୍, ଏବେ ରେସିପି ଗୁଟେ ଦେଖଉଛେ ମୁଇଁ ଆପଣଙ୍କୁ। ତାରପରେ ଏଟା ଦେଖୁନ୍, ତେଲ୍ ଦିଆ ହେଲା, ପୁଟଲ୍ କଷା କରା ହଉଛେ। ପୁଟଲ୍ କଷା ମାନେ ପିଆଜ ବଟା ଦେଇକିନା ଏକା। ଆଉ ପୁଟଲ୍‌କେ ଦୁଇ ଦୁଇ ଫାଲ୍ କରି କଟା ହେଇଛେ ଦେଖୁନ୍। ଆଉ ଏଟା ଫୁଟଣ ଦେଇଦେଲା, ଫୁଟଣ ମାନେ ଜିରା ଆଉ ସୋରଷ ଟିକେ ଦେଇଦେବେ। ଆଉ ତାରପରେ ହେଇଥି ଏକା ଭାଜିଦେମା। ସରି, ଚିନି ଦେଲା, ଫୁଟଣ କହୁଛେଁ ମୁଇଁ। ଚିନି ଟିକେ କଲର୍ ଆବାର୍ ଲାଗି। ଇ ପ୍ୟାଟର୍ନଟା କି ନି ଶେଖର ମୁଇଁ ବହୁତ ଥର କହିଛେଁ, ଶେଖର ବତେଇଥିଲା, ମତେ ବି ବତେଇଥିଲା ଇ ପ୍ୟାଟର୍ନଟା। ଶେଖର ହିଁ ବତେଇଥିଲା, ଏଇଟା ଏନ୍ତା କରି କରବ ବୋଲେ କଲର୍ ଆଏସି ବଲସି, ଆଉ ପୁଟଲ୍ ଭାଜବ ବୋଲି କହେସି। ଆଉ ଏଇଟା ମୋର୍ ଶାଶୁ ବି ଏନ୍ତା କରୁଥିଲେ ଆଉ ଶେଖର ବି ଏନ୍ତା, ଦୁଇ ଜଣଙ୍କର ଏଇଟା ଟେକ୍ନିକ୍ ଏ। ତାରପରେ ଏଇଟା ପୁଟଲ୍‌କେ ଦେଇଦେମା ଏନ୍ତା କରି ଆଉ ଘାଣ୍ଟି ଦେମା ଏନ୍ତା କରି, ଭଲସେ ମିଶେଇ ଦେମା। ପୁଟଲ୍ ଭଜା, ପୁଟଲ୍ ଭଜା ବୋଲଛେଁ ରେ, ପୁଟଲ୍‌କେ ଭାଜମା ପହେଲା। ତେଲ୍ ଥି ଛାନି ବି ପାରବେ, ଲେକିନ୍ ଟିକେ ବେଶୀ ତେଲ୍ ଦେଇକିନା ଭଜା ହେଇଛେ, କେତେ ଛାନମା ବଏଲା ଆଉ ଭାଜି ଦେଉଛେ ଏଇଟା। ଆଉ ତାପରେ ନୁଣ ଟିକେ ଦେଇଦେବେ, ନୁଣ ଟିକେ ଭେଦବା ନା, ଆଉ ତରକାରୀ ନହେଲେ ନୁଣ ନାଇଁ ଭେଦେ, ହେଥିର୍ ଲାଗି ନୁଣ ଟିକେ ଭେଦବା, ହେଥିର୍ ଲାଗି ନୁଣ ଦେଇଦେବେ। ଆଉ ପଛେ ଏନ୍ତା ସିଠା ସିଠା ଲାଗ୍ବା, ଆଉ ଟିକେ ଦେଖିକି ନୁଣ ଦେବେ ତରକାରୀଟା କଲା ବେଲେ, ନହେଲେ ନୁଣିଆ ହେଇଯିବା। ଆମରଟା ଟିକେ ନୁଣିଆ ହେଇଯାଇଥିଲା। ଆଉ ଏନ୍ତା ତରକାରୀ ଭାତ ସାଙ୍ଗେ ହିଁ ଭଲ୍ ଲାଗ୍ସି ଟିକେ। ରାତି ବେଲା, ରାତିରେ କରିଥିଲା ଏଇଟା ତ, ମସଲା ଟିକେ ହେଇଗଲା ବେଲେ କମ୍ କମ୍ ଖାଇଲେ, ସମସ୍ତେ ଖାଇଲେ, ଲେକିନ୍ କମ୍ କମ୍ ଖାଇଲେ ଭାତ ସାଙ୍ଗେ ବେଶୀ ଭଲ୍ ଲାଗ୍ବା ଏଇଟା, ଇ ପୁଟଲ୍‌ଟା। ଯେନ୍ ମାନେ ଖାଇବେ ଭାତ କି ରୁଟି ଯେନ୍ଥି ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ବା, ଭାତ ସାଙ୍ଗେ ବି ଗରମ ଗରମ ଖାଇଲେ ବହୁତ ଭଲ୍ ଲାଗ୍ବା। ଆଉ ଏଇଟା ଦେଖୁନ୍, ପୁଟଲ୍ ଭଜା ହେଇଗଲାନ। ତାପରେ କଢ଼େଇରେ ତେଲ୍ ଦେଇଦେମା, ତେଲ ଟିକେ ତାତବା, ତେଲ ତାତବା ବେଲେ ଆଉ ସେଥିରେ ଫୁଟଣ ଦେଇଦେମା, ପିଆଜ ଦେଇକିରି ଭାଜ୍ମା, ଯେନ୍ତାକି ନର୍ମାଲି ମୁଇଁ କରସି ହେନ୍ତା ହି ପିଆଜ ଦେଇକିରି ଭାଜ୍ମା। ଆଉ ମୁଇଁ ଇଟା ଭଏସ୍ ଦେଇଥିଲି ନ ଥରେ, ଫେର୍ ଘାଏ ଇଟା କେନ୍ତା ଗୁଟେ ପ୍ରୋବ୍ଲେମ୍ ହେଲା ବେଲେ ଭଲେ ଦେଖଲି ଆଉ ଫେର୍ ଘାଏ ଇଟା ଭଏସ୍ ଦଉଛେଁ, ଚଢ଼ି ଯାଇଥିଲା କହୁନ୍ ତ, ହେଥିର୍ ଲାଗି ବୋଲି। ଆଉ ତାରପରେ ଇଟା ପିଆଜ ଟିକେ ଲାଲ୍ ହେଇଯିବା, ଲାଲ୍ ହେଇଯିବା ବେଲେ ଦେଖୁନ୍ ଲାଲ୍ ହେଇଗଲାନ, ଆଳୁ ହେଡ଼େ ରଖା ହେଇଛେ, ଆଳୁ ଛଡ଼ାମା। ଆଉ ତେଲ ଥି ତ ଆପଣମାନେ ଜାଣିଛନ୍, ମୁଇଁ ମସଲା, ହଲ୍ଦି ଆଉ ଲଙ୍କା ଗୁଣ୍ଡ, ନୁଣ ସବୁ ଏକା ସାଙ୍ଗେ ମୁଇଁ ହେ ପିଆଜ ଭାଜ୍ଲା ବେଲେ ଏକା ଦେଇଦେସି। ଆଉ ତେଲ ଥି ପିଆଜ ନାଇଁ ଦେଲେ ତେଲ ଥି ଡାଇରେକ୍ଟ ଦେସି। ଆଉ ଦେଇଦେମା। ତାପରେ ମସଲା ବଟା ମୋର୍ ପାଖେ ଅଛେ, ଜିରା, ଅଦା, ରସୁଣ, ପିଆଜ ସବୁ, ଅଦା ବଟା ସବୁ ଅଛେ। ଦେଖୁନ୍, ହେଟା ଟିକେ ବାକି ଥିଲା, ସବୁକେ ମୁଇଁ ଦେଇଦେଲି ସେଥିରେ। ହେଇ ମସଲାକେ ଭାଜ୍ମା, ପାନି ଟିକେ ଟିକେ ଦେଇଦେଲି। ଇ ମସଲାକେ ଟିକେ ଟାଇମ୍ ଭାଜ୍ମା, ଭାଜ୍ଲା ପରେ ଆଉ ଟମାଟୋ ଯେନ୍ତା ଲାଗ୍ବା ଟମାଟୋ ଲଗେଇଦେବେ ଆପଣମାନେ। ଆଉ ଟମାଟୋ ଯଦି ଇଏ ଟମାଟୋ ଲଗାବେ, ନହେଲେ ସସ୍ ଥିଲା, ଏଇଟା ସସ୍ ଟିକେ ବାକି ଥିଲା ବୋଲେ ସସ୍ ଟିକେ ଦେଇଦେଇଛେ ସ୍ୱାତି। ସସ୍ ନାଇଁ ଦେଲେ ବି ଚଲବା, ଟମାଟୋ ଦେଲେ ବି ଚଲବା, ନିଜର ଚଏସ୍ ଏ। ସେ ଦେଇଦେଇଛେ ତାର୍ ହିସାବରେ କଲା ବୋଲି। ଆଉ ତାପରେ ଆଳୁକେ ଛଡ଼ାମା। ତାପରେ ଦେଖୁନ୍, ମସଲା ହେଇଗଲାନ, ମସଲା ଭାଜି ହେଇଗଲା ପରେ ଆଉ ମିଟ୍ ମସଲା ଟିକେ ସେଥିରେ ଦେଇଦେବେ। ଆଳୁ ବି ଛଡ଼େଇକି ରଖା ହେଲାନ, ଆଉ ସେଥିରେ ପୁଟଲ୍ ଦେଇଦେମା। ଦେଖୁନ୍, ଆଉ କସ୍ତୁରୀ ମେଥି ଟିକେ ଦେଇଦେବେ। କସ୍ତୁରୀ ମେଥି ଦେଲା ପରେ ପୁଟଲ୍ ଦେଇଦେମା। ପୁଟଲ୍ ଦେଲା ପରେ ପୁଟଲ୍‌କେ ଭାଜ୍ମା ଟିକେ ଫେର୍। ଦେଖୁନ୍, ଆଗକେ ଦେଖଉଛେଁ ମୁଇଁ ଆଗକେ। ପୁଟଲ୍ ନିହାତି କହିଦଉଛେଁ ହେଟା। ଆଉ ଏବେ ପୁଟଲ୍ ମିଶାମା। ଆଉ ଦେଖୁନ୍, କଢ଼େଇ ଭାଜିକିରି ଭଲସେ ଭାଜି ହେଇଛେ ଆଉ ରଖା ହେଇଥିଲା। ଆଉ ପୁଟଲ୍‌କେ ଦେଇଦେମା, ପୁଟଲ୍‌କେ ଭଲସେ ମିଶାମା ଏନ୍ତା କରି। ଆଉ ତାପରେ ଆଳୁକେ କାଟିକି ଦେମା। ଆଉ ଯେନ୍ତା କି ମୁଇଁ କହିଲି, ମସଲା ଟିକେ କରା ମୋର୍ ବେଶୀ ହେଇଯାଇଥିଲା। ବେଶୀ ହେଇଥିଲା ବୋଲେ ଆପଣମାନେ ଟିକେ କମ୍ ମସଲା ଦେବେ। ବେଶୀ ନାଇଁ ହେଇ, ଠିକ୍ ହେଇଥିଲା ମସଲା। ଆମେ ଆଜିକାଲି ବେଶୀ ନାଇଁ ଖାଏବାର୍ ନା, ହେଥିର୍ ଲାଗି ବୋଲେ ଆମକୁ ଟିକେ ବେଶୀ ଲାଗୁଥିଲା। ଆଉ ଆପଣମାନେ ନିଜର୍ ଚଏସ୍‌ରେ ନିଜେ ଦେଖିକିନା ଟିକେ ଦେବେ ସବୁଟା, ଆଉ ହେନ୍ତା ହରବରେଇକି ନାଇଁ ଦେବେ କେନ୍ସି ଜିନିଷ। ଆଉ ଦେଖୁନ୍, ପୁଟଲ୍‌କେ ଟିକେ ଭାଜିଦେମା, ଆଳୁକେ ତାପରେ କାଟି କାଟିକି ସେଥି ଦେଇଦେମା। ଆଳୁକେ ଏନ୍ତା ସିଝା ଆଳୁ ଦେଲେ ଟିକେ ଅଲଗା ହେସି, ଆଉ ଭାଜା ଆଳୁ ଭାଜିକି ଦେବେ ବୋଲେ ଅଲଗା ହେସି। ଭଜା ଆଲୁ ବି ଦେଇପାରବେ, ଲେକିନ୍ ଆମେ ସିଝା ଆଳୁ ଦଉଛୁଁ, ତାର୍ ଗୁଟେ ଅଲଗା ଟେଷ୍ଟ ଲାଗ୍ସି ସିଝା ଆଳୁର। ଆଉ ପୁଟଲ୍ ତରକାରୀ ରାତିରେ କଲାଟା ଥିଲାନ, ଆର୍ ଦିନ ଖାଏମା, ରଖିଦେବୁ ବୋଲି ମୁଇଁ କହିଥିଲି। ଆଉ ଆଳୁ କେତେଟାକେ ଚିଟକି ଦେବେ, ଝୋଳଟା ଟିକେ ବହଲ୍ ବହଲ୍ ହେସି ବୋଲି, ଭଲ୍ ହେସି ବୋଲି। ଆଉ ତାପରେ ଦୁଇଟାକେ ମିଶାମା ଭଲସେ। ତାପରେ ଆଳୁକେ ପୁଟଲ୍‌କେ ମିଶିକିନା ଫେର୍ ପାଣି କେନ୍ତା ଦେବାର୍ ଅଛେ ଦେମା। ପାଣି କେତେ ଲାଗ୍ବା କାଣା ସବୁ ମୁଇଁ ଦେଖଉଛେଁ ଆଗକେ ଆପଣଙ୍କୁ। ଦେଖୁନ୍, ଆଉ ପାଣି ବି ଲାଗ୍ବା। ଆଉ ଯେତେ ପାଣି, ଯେତେ ଝୋଳ କରବାର୍ ଲାଗି ଚାହେଁବେ ହେତ୍କି ଝୋଳ କରବେ, ଆଉ ଟିକେ ଟିକେ ଝୋଳ କରବାର୍ ଲାଗି ଚାହେଁଲେ ଟିକେ ଟିକେ ଝୋଳ କରବେ, ବୁଝଲେ? ଆଉ ହେନ୍ତା କରି କରବେ। ଦେଖୁନ୍, ପାଣି ଦେଇଦେମା, ଆଉ ତାରପରେ ଏନ୍ତା ଭଲସେ ମିଶେଇଦେମା ଏନ୍ତା କରି। ପୁରା ଏନ୍ତା ଭଲସେ, ଏନ୍ତା କରି ପାଣି ଦେଇ ଦେଇକିରି ଭଲସେ ମିଶେଇଦେମା ଏନ୍ତା କରି। ଟିକେ ଟିକେ ଝୋଳ ହେଲା, ମିଶେଇଦେବେ ଆଉ ଢାପିଦେବେ। ଆଉ ପୋଟଲ୍ ଆଳୁ ଆମର୍ କଷା ରେଡ଼ି ହେଇଗଲା। ଶୁଖା ଶୁଖା ଟିକେ ଭୁଜି ମାନକୁ କେନ୍ତା ହେସି କି ପୁରା ହେନ୍ତା ଟେଷ୍ଟ ଥିଲା, ଭଲ୍ ଲାଗୁଥିଲା। ଆଉ ହେନ୍ତା ହେଇ ଟେଷ୍ଟ ବି ଆଇଥିଲା। କଲର୍ ମିର୍ଚା ଦିଆ ହେଇଛେ, କଲର୍ ବି ଦିଶୁଛେ। ଆଉ ତାରପରେ ଏଇଟା ମୁଇଁ ସନ୍ଧ୍ୟାରେ ମଟର୍ ଛଡ଼ଉଥିଲି ତଲେ ବସିକିନା। ଆଉ କେନ୍ତା ବଇଛେଁ ଦେଖୁନ୍, ଗୋଡ଼ ହାତ ଲମ୍ବେଇ ଲମ୍ବା କିନା ବସିକିନା। ଏଟା ମୁଇଁ ମଟର ଛଡ଼ଉଥିଲି, ମା ପାଖେ ଟିକେ ପଳେଇ ଆସିମି ବଏଲି, ଆଉ ତଳକେ ପଳେଇ ଆସିଥିଲି। ଏଟା ତଳେ ବସିକି ଛଡ଼େଇ ଦେସି ବଏଲି, ଆଉ ଛଡ଼ଉଥିଲି ବସିକିନା ମଟରଟା। ଆଉ ତାରପରେ ଫେର୍ ଆପଣଙ୍କ ସାଙ୍ଗେ ଟିକେ କଥା ହେଇଛେଁ। ଆଜି ଭିଡିଓ ଟିକେ ଲମ୍ବା ହେଇଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଏଟା ତଲକେ ଉତରିଥିଲି, ମଟର ମଟର ଛଡ଼େଇ ସାରିଲିନ, ବହୁତ ବେଲୁ ଛଡ଼ାଲିନ, ବସିଛେଁ। ଏ ତାଙ୍କୁ କହୁଥିଲି କାହିଁ ଗୋଟେ ଯିମା କେଁ ବୋଲି, ନାଇଁ ବାହାରି ସୋଚ ଗାଡ଼ି ଥି ବୁଲି ଆମା କେଁ ବୋଲୁଥିଲି ଏଟା, ହେଲେ ନାଇଁ ଯାଇନ, ମତେ ବି ହଦରା ଲାଗଲା। ଆଉ ସ୍ୱାତି ଯାଇଥିଲା ମାର୍କେଟ, ସୁଟିଂ କରିକିରି ଆନିଛେ, ଦେଖାବି। ତାର୍ ଲାଗି ଚପଲ ଚୁପଲ ଆନି ଯାଇଥିଲା। ମା ଉଣ୍ଡିଛେ, ମା ଉଣ୍ଡିଛେ। ସ୍ୱାତି ପିଉଛେ ଚାଏ, ଗରମ ଗରମ ଚାଏ କି ପ୍ୟାଲି ଧରିଛେ। ଆଉ ଚା ପିଉଛେ, ମା ଶୋଇଛେ। କାଁ ଚା ରେ? ଲାଲ ଚା, ଗୁଡ଼ ବାଲା। ଲାଲ ଚା, ଗୁଡ଼ ବାଲା। ମତେ ବି ହଦରା ଲାଗଲା ଯିବାର୍ ଲାଗି, ନାଇଁ ଯାଇନ, ବଇଛେଁ ଏଇଟା। ଇଏ ଗୋଟେ କାହିଁ ଗଲେ ବିଶ୍ୱ ସାଙ୍ଗେ, ଆସୁଥିବେ ନ, ଯାଇଛନ୍ ଦୁଇ ଭାଇ। ଆଉ ପାଏନ୍ ଓଭର ହେଲା, ବନ୍ଦ କଲେ। ଆଉ ଇ ଯାଇଛନ୍, ରିତ୍କେ ଆନି ଯାଇଛେ ଶେଖର। ଆଉ କାଁ କାଣା ଟିକେ ଆନବୁ କହିଥିଲି ତ, ଯାଇଥିଲେ ହେନକେ। ଆଇଲେ ନ କାଣା କାଣା ପିନଟ୍ସ ବଟର କାଣା କାଣା ଟିକେ ଆନବ କହିଥିଲି ତ, ଯାଇଥିଲେ। ବ୍ରେଡ୍ ଆନଲ ରେ? ଆଉ ଏଟା ମାକେ କହୁଥିଲି, ସ୍ୟାଣ୍ଡୱିଚ୍ ଗୋଟେ କଲେ ଖାଇବୁ କି ଗୋ ମା ବୋଲି। ମୁଇଁ ଯେନ୍ତା କରସି ଘର ମୋର୍ ହେଲ୍ଦି, କାକୁଡ଼ି, ପିଆଜ, ଗାଜର ସବୁ ଦେଇକିନା। ଦେଖମା, କାଲି ଖାଇ ଦେଖମା କି ଗୋଟେ କରି ଦେଖମା। ଆଉ ଠିକ୍ ଅଛେ, ଆଜିର୍ ବ୍ଲଗ୍କେ ବେଶୀ ଲମ୍ବା ନାଇଁ କରୁଁ, ଏନେ ହିଁ ରଖମା। ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ପୋଟଲ ଆଲୁର ଛୋଟିଆ ରେସିପିଟେ ଅଛେ, ଆଉ ଏମାନେ ମାର୍କେଟ ଯାଇଥିଲେ, ଏ ସବୁ ଅଛେ, ବେଶୀ କିଛି ନାଇଁ ନ ଆଜିର୍ ଭିଡିଓରେ। ଯେନ୍ଟା ବି କେତେ ମିନିଟ୍ ହଉଛେ ଦେଖୁଛେଁ। ଯଦି ଭଲ୍ ଲାଗଲା ଆପଣଙ୍କୁ, ଲାଇକ୍ କରବାର୍ ଲାଗି ଭୁଲବେ ନାଇଁ, ଆଉ ସେୟାର କରୁନ୍। ଆଉ ଆଜିର୍ ଭିଡିଓଟା ବିଲକୁଲ ହି ଭଲ୍ ନାଇଁ ଯାଏ। ଆଉ ଆଜିକାଲି ଦେଖବାର୍ ଲାଗି ଲୋକ୍ ବି ଜିନିଷ୍ ଦରକାର୍, ନୂଆ ନୂଆ ଜିନିଷ୍ କାଣା ଖୋଜୁଛନ୍ ତ ମୁଇଁ ବି ନିଜେ ବି ବୁଝି ନାଇଁ ପାରବାର୍ କାଣା ଖୋଜୁଛନ୍ ଦେଖବାର୍ ଲାଗି ଯେ। ହେଲେ ଯେନ୍ଟା ଆମର୍ ଘରେ ହଉଛେ, ହେଇଟା ତ ମୁଇଁ ବି ଛାଡୁଛେଁ। ଆଉ ଯେନ୍ଟା ଆମର୍ ଡେଲି ରୁଟିନ୍, ଡେଲି ଲାଇଫ୍ରେ ଆମର୍ ଯେନ୍ଟା ଘରେ ଘଟୁଛେ, ହେ ସବୁ। ଆଉ କାଣା ଦେଖାମି ହେଲେ କହୁନ୍, ଯଦି ଆପଣଙ୍କୁ ଅଲଗା କିଛି ଦେଖବାର୍ ଲାଗି ଇଚ୍ଛା ଅଛି ବୋଇଲେ ସିଓର କମେଣ୍ଟରେ ଜଣାବେ। ଠିକ୍ ଅଛି। ଆଜି ସ୍ୱାତି, ହଁ, ଆଉ ଗୋଟେ କଥା, ସ୍ୱାତି ଶେଖର ଯିବା ଆଗରୁ ତୁତୁ ମେମେ ଟିକେ ଆମର ଯେନ୍ତା ଲାଗିছে ସେ ହେନ୍ତା ହେଇଗଲା ଟିକେ। ବୋଇଲେ ଶେଖର ବି ଟିକେ ବୁଝି ବୁଝା ଦେଲା। ରିତ୍ ତ ଟିଉସନ୍ ଲେଟ୍ ହେଇଥିଲା ନା, ବୋଇଲେ ହେଥିର୍ ଲାଗି ଏନ୍ତା ଏନ୍ତା ଖିଟିର୍ ମିଟିର୍ ଆମର ଲାଗିଥିସି ନ। ହେଟାକେ କାଣା କହେବି ଆଉ କାଣା ମୁଇଁ ଭିଡିଓରେ କ୍ୟାପଚର୍ କରବି ଏସବୁକେ, ହେଥିର୍ ଲାଗି ନାଇଁ କରି। ଠିକ୍ ଅଛି, ଆଜି ବ୍ଲଗ୍ ମୁଇଁ ରଖୁଛେଁ, ବାଏ।